ଭଲସେ ଥିବ ହେରେ। ମାର୍ ଧର୍ ହଉଥିବ, ଫୋନ୍ କରୁଥିବ। ମାର୍ ଧର୍ ଆମେ ବି ଲଉଥିମୁ। ଜଲ୍ଦି ଯା, ଜଲ୍ଦି। ଠିକ୍ ଅଛେ ଗାଇସ୍, ତ ଆମେ ବାହାରିଲୁ ଇଟା ଘରକେ। ଚାଲୁନ୍। Hello guys, welcome back to our channel. ମୁଇଁ ପୂଜା, ଆପଣମାନଙ୍କୁ ମୋର୍ ଚ୍ୟାନେଲ୍ରେ ବହୁତ ସାରା ୱେଲକମ୍। ନୂଆ ପୁରୁଣା ଯିଏ କିଏ ବି ଜୁଡ଼ିଛନ୍, ଆଉ ମୁଇଁ ଆପଣମାନଙ୍କୁ କହେବାର୍ ଲାଗି ଚାହୁଁଛେ ଯେ ମୋର୍ ଚ୍ୟାନେଲ୍ର ନାଁ ଯେନ୍ ପୂଜା ପଟେଲ ଥିଲା, ଏଥର ସେଟା ପୂଜା ପଟେଲଟା RP ପୂଜା ହେଇଗଲାନ। ସେଟା RP ପୂଜାରେ ଆପଣମାନେ ଦେଖବେ, ମତେ ଦେଖବାର୍କେ ପାଇବେ। ତାହେଲେ ଚାଲୁନ୍, ମୋର୍ ଭିଡ଼ିଓଟା ଆଗକେ କଣ୍ଟିନ୍ୟୁ କରୁନ୍। ଆମେ ଇଟା ଯାଇଥିଲୁ ସମ୍ବଲପୁର, ଆଉ ଇଟା ଆମେ ବାହାରି ଗଲୁନ ସେନୁ, 2 ଦିନ 3 ଦିନ ରହିଗଲୁ। ଆଉ ଇଟା ଶନିବାର ଗଲୁ, ରବିବାର ରହେଲୁ, ଆଉ ସୋମବାର ଦିନ ସନ୍ଧ୍ୟାକେ ଇଟା ଆମେ ବାହାରି ଗଲୁନ ଘରକେ ଆସବାର୍ ଲାଗି। ତ ଦେଖୁନ୍, ଇଟା ଆମେ ପହଞ୍ଚି ଗଲୁନ ଇଟା ରେମେଡ଼ ପାସ୍କେ। ତ ଆଜିର ଦିନଟା ହଉଛେ ସୋମବାର, ଆଉ ଆମର୍ ଅଏଁଲା ଚତୁର୍ଦ୍ଦଶୀ ହଉଛେ ଆଜି 7 ତାରିଖ। ତ ଆମେ ସେଇଦିନ ଆଇଲୁ ସନ୍ଧ୍ୟାରେ। ତ ଆସିକିନା ଇନୁ ବି ଯାହା କିଛି ବି ଭିଡ଼ିଓ ମୁଇଁ କରିପାରିଲି, ମୁଇଁ ମୂଲୁ ତ କରି ନାଇଁ ପାରି, ବଟ୍ ହେନ୍ତା ଲାଷ୍ଟ ଲାଷ୍ଟ ପୂଜା ଟିକେ ଆଉ ପ୍ରସାଦ ଖେଲା ବେଲେ ଟିକେ ଯେନ୍ଟା ବି ହେଇଛେ, ସେଟା ମୁଇଁ ଆପଣମାନଙ୍କୁ ଏଥିର୍ ସାଙ୍ଗେ ଆଡ଼୍ କରିଦେମି। ଦେଖବେ ମୋର୍ ଭିଡ଼ିଓଟା ଆଉ କେନ୍ତା ଲାଗଲା ଯେ ମତେ ବତାବେ। ତ ଚାଲୁନ୍, ଆପଣମାନେ ମୋର୍ ସାଙ୍ଗେ ମୋର୍ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ତ ଦେଖୁନ୍ ଗାଇସ୍, ଏଥର ଆମେ ଏଇଟା ପହଞ୍ଚି ଗଲୁନ ଆମର୍ ଅତାବିରାକେ, ଆମର୍ ବରଗଡ଼ ପାସ୍ ପାସ୍ ହେଇଗଲୁନ। ଆଉ ଏଇଟା ଆମେ ଦେଖଲୁ ଗୁଟେ ଜାଗାନୁ ଏଇଟା ଡଙ୍ଗା ଡଙ୍ଗି ମାନେ ଏନ୍ତା ବିକା ବୁକି କରୁଥିଲେ ବେଲେ ସେନେ ବାବୁର ନଜର ପଡ଼ଲା। ସେ କହେଲା କି ଆମକୁ ଡଙ୍ଗା ନେବାର୍ ଅଛେ ମା, ଆମେ ନାଇଁ ଘିନି କହିକିରି। ଆମେ ନାଇଁ ଘିନିଥାଇ ବି ବେଲେ ତାର୍ ପରେ ଏଇଟା ଆମେ ରାସ୍ତାନୁ ଅଟକିଲୁ ଆଉ ନେଇକରି ଆସ୍ଲୁ। ବହୁତ ହି ବଢ଼ିଆ ବଢ଼ିଆ ଡଙ୍ଗା ମାନେ ଥିଲା, ଦେଖୁନ୍ ଆପଣମାନେ ବି। ତ ସେଇଟା ଆମେ ନେଇକରି ଆସ୍ଲୁ ଗୁଟେ। ଏଇଟା ଇଆଡ଼ରଟା 10ର ଥିଲା, ସିଆଡ଼ରଟା ଏଇଟା ସବୁ 20-20ର ଥିଲା। ତ ଆମେ 20 ବାଲା ଗୁଟେ ନେଇକରି ଆସ୍ଲୁ ବାବୁର ଲାଗି। ପ୍ରାୟତଃ ମାନେ ଏନ୍ତା ବନେଇକରି ଉହ୍ଲଉଛୁ ସିନେ, ଲେକିନ୍ ଆମର୍ ପତର୍ ଦନାଟା ହିଁ ଠିକ୍ ହେ, ସେଥିରେ ଉହ୍ଲାଲେ। ସମସ୍ତେ ଆମେ ବନଉଛୁ, ଘିନୁଛୁ ବୋଲିକିରି ଯେନ୍ତା ଯୁଗ୍ ସାଙ୍ଗେ ହେନ୍ତା ଚଲବାର୍କେ ଲାଗ୍ସି ବୋଲିକିନା। ତ ଦେଖୁନ୍ ଆପଣମାନେ ମୋର୍ ଭିଡ଼ିଓଟା ଆଉ ଆଗକେ କଣ୍ଟିନ୍ୟୁ କରୁନ୍। ଏଇଟା ମିଷ୍ଟର ଦେଖୁନ୍ ବାଛୁଛନ୍, ପିଙ୍କର ବାହାର କରୁଛନ୍, ୟେଲୋର ବାହାର କରୁଛନ୍। ତାପରେ ମୁଇଁ ଏଇଟା କହିଲି କି ନାଇଁ, ସ୍କାଏ କଲର୍ର ଧରୁନ୍, ସ୍କାଏ କଲର୍ଟା ଭଲ୍ ଲାଗୁଛେ, ଦବ୍ କରୁଛେ କହିକିନା କହିଲି ବେଲେ, ତାରପରେ ସ୍କାଏ କଲର୍ର ଆନଲେ। ଆଉ ଏଟା ବାବୁ ଧରିକିରି ତାପରେ ପଲେଇ ବସିଥାଏ। କହୁଥାଏ କି ମା, ଉପରେ ଏଇଟା ପତାକା ଅଛି, ଉଡ଼ବା ବୋଲିକିରି ଏଇଟା ଧରିକି ତାମାନେ ପଲଉଥିଲା। ତାରପରେ ଗାଇସ୍, ଆମେ ଏଇଟା ଦେଖୁନ୍ ବାହାରି ଗଲୁନ ସେନୁ ସିଧା ଗାଁକେ। ଆଜନି ଚାଲୁନ୍ ଆମର ଅଏଁଲା ତର ଭିଡ଼ିଓ ଦେଖମା। ହେଲା। ଖିରି ହେନେ ସବସେ ଶେଷେ ଦେମା।